ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିବେ। କମେଣ୍ଟ କରିକି ଜଣାବେ ଆପଣମାନଙ୍କୁ ଆମର ଭିଡ଼ିଓ କେନ୍ତା ଲାଗ୍ସି ପ୍ଲିଜ୍। ଯେତେବେଲେ ବି ଭିଡ଼ିଓ ଟିକେ କରମି, କୁକୁରା ରଡ଼ସି ହିଁ ରଡ଼ସି। କାର୍ ଘରଟା ଗୁଟେ ଯେ କିନି ସପ୍ତାହେ ନୂଆ ବର୍ଷତେ ବିକ୍ରି ହେଇଯାତା, ଭଲ୍ ହେତା। ତ ଏବେ ଟାଇମ୍ ହଉଛେ 7:30, ଆରୁ ମୁଇଁ ଆଜ୍ ଟିକେ ଲେଟ୍ରେ ହିଁ ଉଠଲି। ମୋର୍ ଆଁଖ୍ ମାନେ ଦରଦ୍ ହଉଥିଲା କିନି, ହେଥିର୍ଲାଗି ମୁଇଁ ଆଜ୍ ଟିକେ ଲେଟ୍ରେ ହିଁ ଉଠଲି। ଆରୁ ତାର୍ପରେ କିନି ମନା ଚୁନା ଟିକେ ଲିମ୍ଭାମି ଏବେକା। କାଣା ଟିକେ କହେମି ବୋଲୁଥିଲି, ଆକ୍ଚୁଆଲି ମୁଇଁ ପାସରି ପାସରି ଯାଉଛେ ଏନ୍ତା ଲାଗୁଛେ। ହଁ, ଆଇଟ୍, ଆଇଟ୍, ଆଇଟ୍। ଆମର୍ ସାଇଡ୍ କିନି, ଆଇଟ୍। ଆମର୍ ସାଇଡ୍ କିନି ବାଦଲ କରୁଛେ। ଆପଣମାନଙ୍କର ସାଇଡ୍ ବି ବାଦଲ କରୁଛେ ହେଲେ କହେବେ ମତେ, କୁକୁରା କଥା ନାଇଁ କରିଦିଏ। ମୁଇଁ ରଖୁଛେଁ। ଇଟା ସବୁ କିନି ସେ ରେହେଲର ଯେନ୍ ଫୁଲ୍ ମାନେ ଦଉଛେ ନା କିନି, ଏଟା ଖାଇବାର୍ ଲାଗି ଆସିଛେ ବାଦଲ ଆରୁ। ତ ଚାଲନ୍ ଫିର୍ ଯାଏସି ମୁଇଁ, କଥା ତ କରିଦିଏ ନାଇଁ। कूट देंगा कुकरा के। ମୁଇଁ କିନି 2 ଦିନ ହେଲା ଭିଡ଼ିଓ ପୋଷ୍ଟ କରି ନାଇଁ ପାରବାର୍। ନାଇଁ କରବାର୍ କାରଣ ଇଟା ଏ ଯେ କିନି ବହି ବାଟକେ ଟିକେ ଧ୍ୟାନ ଗଲେ କିନି ଭିଡ଼ିଓ ଏଡିଟ୍ କରବାକେ, ଭଏସ୍ ଓଭର୍ ଦେବାକେ ବିଲକୁଲ ବି ମନ୍ ନାଇଁ ଲାଗବାର୍। ହେଥିର୍ଲାଗି ଭିଡ଼ିଓ ବି ବନଉଛେଁ, ଲେକିନ୍ ମୁଇଁ କେତେବେଲେ ବି ଭଏସ୍ ଓଭର୍ ଦେଇ ନାଇଁ ପାରୁଛେଁ କି ଏଡିଟ୍ ବି କରବାକେ ମତେ ମନ୍ ନାଇଁ ହେବାର୍, କାରଣ ଏକ୍ଜାମ୍ ପାସ୍କେ ପାସ୍କେ ଆସ୍ଲା ନା, ତ ସିଆଡ଼େ ବେଶୀ କରି ମନ୍ ଦଉଛେଁ ଆର୍ ଇଆଡ଼େ ଟିକେ କମ୍ ଦଉଛେଁ ମନ୍। କାରଣ ଆଏଜ୍ ନାଇଁ ହେଲେ କାଲ୍କେ ମୋର୍ ଚ୍ୟାନେଲ୍ ଗ୍ରୋ କରି ପକାମି, ଲେକିନ୍ ଇଟା ଗୁଟେ ବର୍ଷ ଯଦି ବରବାଦ୍ ହେଲା ବେଲେ ଫେର୍ ଆର୍ କେବେ ସେ ଜିନିଷ୍ଟା ନାଇଁ ହେଇପାରେ। କାରଣ ବହୁତ୍ ଲଡ଼ି ଝଗଡ଼ି କରି ହିଁ ମୁଇଁ ଇ ଜାଗାକେ ଆଇଛେଁ ବଲ ତ, ହେଥିର୍ ଲାଗି ଇଟା ବି ନାଇଁ ଛାଡ଼ି ପାରେ କି ସେଟା ବି ନାଇଁ ଛାଡ଼ି ପାରେ। ଦୁଇଟା ଜିନିଷ୍ ହିଁ ମୋର୍ ଲାଗି ବହୁତ୍ ହି ଇମ୍ପୋର୍ଟାଣ୍ଟ। ଯେନ୍ତା କି ଖାଇବାଟା ଇମ୍ପୋର୍ଟାଣ୍ଟ ସାଙ୍ଗେ କିନି ନିଶ୍ୱାସ ନେବାଟା ବି ଇମ୍ପୋର୍ଟାଣ୍ଟ। ତ ଗୁଟେ ମୋର୍ ଲାଗି ଖାଇବାଟା ହେଲେ କିନି ଗୁଟେ ମୋର୍ ଲାଗି ନିଶ୍ୱାସ ସାଙ୍ଗେ ସମାନ। ତ ହେଥିର୍ ଲାଗି ମୁଇଁ କେନ୍ଟା ବି ଛାଡ଼ି ନାଇଁ ପାରୁଛେଁ। ହେଥିର୍ ଲାଗି କିନି ମୁଇଁ 2 ଦିନ ହେଲା ଭଲସେ ଭିଡ଼ିଓ ପୋଷ୍ଟ ନାଇଁ କରବାର୍। ତ ମତେ ପଚରଉଛନ୍ ବି, ଦିଦି କାଁ ହେଲା ଭିଡ଼ିଓ ପୋଷ୍ଟ ନାଇଁ କରବାର୍, ଆଜ୍ ଭିଡ଼ିଓ ଆସ୍ବା କି ନାଇଁ ଆସେ? ଯେତେବେଲେ କିନି ମୁଇଁ ଭିଡ଼ିଓ ପୋଷ୍ଟ ନାଇଁ କରେ, ମୋର୍ ଇନଷ୍ଟାରେ ବି ଆଏସି ମେସେଜ୍, ମୋର୍ ୟୁଟ୍ୟୁବରେ ବି ମେସେଜ୍ ଆଏସି, ମୋର୍ ହ୍ୱାଟ୍ସଆପ୍ରେ ବି ଯାଇକରି ମେସେଜ୍ ଆଏସି। ତ ଜାନୁଛନ୍, ଝୁଟି ବନା କାଟିଥିମୁ ବେଲେ ତ ଲିମ୍ଭାବାକେ ପଡ଼ବା। ତ ମୁଇଁ ଇଟା ସକାଲୁ ଉଠି କରି କିନି ପହେଲା ଝୁଟି ବନା ହିଁ ଲିମ୍ଭଉଛେଁ। ଦୁଆରେ ଯେନ୍ ଝୁଟି କାଟିଥିଲି କିନି ସେଟା ଆର୍ ଖର୍ସି ଟିକେ ବେଟି ଆନିକରି ରଖିଥିଲି। କଚା ଖର୍ସି ତ ନାଇଁ ମିଲଲା, ଲେକିନ୍ ଅଳ୍ପ ଅଳ୍ପ ଶୁଖାଟା ମତେ ମିଲଲା। ତ ଯେତେବେଲେ ମୁଇଁ ଉଠୁଛେଁ ବେଲକେ କିନି ଲେଟ୍ ହେଇଯାଇଥିଲା ନା, ତ ଲୋକ୍ ଖର୍ସି ମାନେ ଫିକି ଦେଇ ସାରିଥିଲେ ନା। ମୁଇଁ ଆକ୍ଚୁଆଲି ଝୁଟି ଲିମ୍ଭାବାରଟା ମୁଇଁ ପାସରି ଯାଇଥିଲି ବେଲେ ଚଲେ। ତ ହେଥିର୍ଲାଗି ଖର୍ସି ଟିକେ ଶୁଖାଟା ଏ, ସେଟା ଦେଇ କରି କିନି ଝୁଟିକେ ସବୁ ଆଡ଼ଟା ଲିମ୍ଭେ ପକାମି। ଦୁଆରଟା ତ ପାଏନ୍ ଢାଲି ଦେଲେ ପଲେଇ ଯାଏସି, ଲେକିନ୍ ଘରଟାକେ ଖର୍ସିରେ ହିଁ ଲିମ୍ଭାବାକେ ପଡ଼ସି। ଗୁଟେ କଥାଟେ କହେମି, ସବୁଦିନ କିନି ଯେତେବେଲେ ବି ମୁଇଁ ନୁଡ଼ା ଘଷି କିନି ମତେ ଗୁଟେ କଥା ସବୁଦିନ ସୁର୍ ଆଏସି। ଆରୁ ସେ କଥା ସତ୍ ଏଖା ଏ, ଯେନ୍ ଜିନିଷ୍କେ ଆମେ କିନି ଛି ଛି କରୁଥିସୁଁ ନି, ଲାଷ୍ଟକେ ତାର୍ ହିଁ ତଲିଆ ହେବାକେ ପଡ଼ସି। ଲାଇଫ୍ରେ ହଉ, ସବୁ ଜାଗାରେ ହଉ। ମୁଇଁ କିନି ଚପଲ ପିନ୍ଧିକରି ବି ଖର୍ସିକେ ନାଇଁ ମାଡ଼ୁଥିନି, ଏବେ ମତେ ହାତେ ଚଟକି କରି ଲିପବାକେ ପଡ଼ସି। ଆର୍ ସେ ହାତ୍କେ ସାବୁନ୍ ନାଇଁ ଧୁଇ କରି ବି କିନି କାଣା ଗୁଟେ ମିଲେ ଖାଇଦେବାକେ ପଡ଼ସି। ଲାଇଫ୍ ଦେଖ, ଆମେ ଯାହାକେ ଲାଇଫ୍ରେ ଯେତେ ହିନ୍ କରୁଥିସୁଁ ନି, ଲାଷ୍ଟକେ ଆମେ ତାହାର୍ ହିଁ ତଲିଆ ହେବାକେ ପଡ଼ସି। ଯଦି ଆମର୍ ଘରର୍ ବହକେ ବି ଯଦି ହିନ୍ କରୁଥିମୁ, ଲାଷ୍ଟକେ ତାହାର୍ ତଲିଆ ହେବାକେ ପଡ଼ସି। ଲାଇଫ୍ରେ ଆମେ ଯଦି କେନ୍ ମଣିଷ୍କେ ହିନ୍ କରୁଥିସୁଁ, ଆମକେ ତାହାର୍ ତଲିଆ ବି ହେବାକେ ପଡ଼ସି। ସବୁ ଜାଗାରେ ଆମେ ଯଦି କାହାକେ ହିନ୍ କର୍ମୁ, ତାର୍ ତଲିଆ ଦିନେ ନା ଦିନେ ହେମା। ହେଥିର୍ଲାଗି କାହାକେ ହିନ୍ ନାଇଁ କରବାର୍ କଥା, କାହାକେ ଛି, କିଛି ଜିନିଷ୍କେ ବି ଛି ନାଇଁ କରବାର୍ କଥା। ଗୁଟେ କଥା କହେମି, ମୋର୍ କିନି ଭଞ୍ଜାଟେ, ମୁଇଁ ଛୋଟ୍ ଥିନି ବଲ ତ, ସ୍କୁଲ୍ ଯାଉଥିନି ସେତେବେଲ, 6-7 କ୍ଲାସ୍ ପଢୁଥିମି, ତ ତାହାକେ ଧରିଥିନି, ତ ସେ କିନି ଝାଡ଼ା କରିଦେଲା ମୋର୍ ସାର୍ଟରେ। ତ ମୁଇଁ କିନି ସେ ଟାଇମ୍ ମୁଇଁ କେବେ ବି ନାଇଁ ପାସରିବାର୍। ଏନ୍ତା ବତରେ ଅରଷ୍ଟି କନି ଯେ ସେଟାକେ ସରଫ ଦେଇକରି ସେ ମୋର୍ ବହୁ ଛଡ଼େଇ ଦେଲା। ତାର୍ ପରେ ଯାଇକରି କିନି ମୁଇଁ ସେଟାକେ ଓଲ୍ଡଟାକେ ପିନ୍ଧିକରି ସ୍କୁଲ୍ ଗନି। ଲାଷ୍ଟକେ ମୋର୍ ଛୁଆ ଯେତେବେଲେ ହେଲା, ତ ସେତେବେଲେ ସେ ହାତେ ପୁଛ, ସେ ହାତେ ଖ, ସେ ହାତେ ସବୁ। ତ ସେ ଦିନକେ ମତେ ସୋର ଆସ୍ଲା। ଦେଖ ରେ, ମୁଇଁ ଏନ୍ତା କରିଥିନି, ଏବେ ମତେ ଏନ୍ତା କରବାକେ ପଡୁଛେ। ଭାବ। ମାନେ ହାତ୍ ନାଇଁ ଧୁଇ କରି ବି ଡ୍ରେସ୍‌ରେ ପୁଛି ଦିଅ ଆର୍ ସଙ୍ଗେ ଖାଇଦିଅ। ମାନେ ଲାଇଫ୍ ଦେଖ କେନ୍ତା ଚେଞ୍ଜ ହେସି। ଯେନ୍ ଜିନିଷଟା ତମେ ନି କାଏଁ ସବୁବେଲେ ଖାଲି ସେ ଜିନିଷଟା ଘୃଣା କରୁଥିବ, ଛି ଛି କରୁଥିବ, ମାନେ ସେ ଜାଗାକେ ଯେନ୍ତା ହେଲେ ବି ତମେ କିନ୍ଦ୍ରି କରି ଯିବ। ଯେନ୍ ମଣିଷ୍ କେ ବି ନାଇଁ କେଁ ତମେ ଛି ଛି କରୁଥିବ, କାଲ୍‌କେ ସେଟାର୍ ହି, ସେଟା ପରର୍ ଲୋକ୍ ହଉ କି ଘରର୍ ଲୋକ୍ ହଉ, ତାହାର୍ ତଲକେ ହିଁ ଯିବ। ଏଟା ଭଗବାନ ଲେଖି ଦେଇଛି। କିସ୍ମତ୍। ସତେ ଯେ ଯେନ୍ ଜିନିଷଟାକେ ଆମେ କିନି ବହୁତ୍ ଘୃଣା କରୁଥିସୁଁ, ଯେନ୍ ଜିନିଷଟାକେ ଆମେ କିନି ଟିକେ ଭଲ୍ ନାଇଁ ପାଉଥାଉଁ ନାଇଁ କେଁ, ସେଇଟା ହିଁ ଆମର୍ ସାଙ୍ଗେ ହେସି। ଯଦି କିନି କେବେ ଛୁଆ ପିଲାକେ ଯଦି କିନି ତମେ ଯଦି ରାଗ୍ ହଉଥିବ ସବୁବେଲେ କିନି, ମାନେ ଟିକେ ରାଗ୍ ନଜରରେ ଦେଖୁଥିବ କି ଛୁଆମନକେ କେବେ ଭଲ୍ ପାଇବା ନାଇଁ ଦେଇଥିବ, ଲୋକର୍‌ଟାକେ କହୁଛେଁ, ଟୁକିଲ୍ ବେଲର୍ କଥା କହୁଛେଁ। ତାକର୍ ଘର୍ ଥି କିନି ଏକରେ ଭଗବାନ ଟୋଟାଲି ଛୁଆ ପିଲା ନାଇଁ ଦିଏ, ଆର୍ ଯଦି ଦେବାନି, ଶେଷେ ତି ପୁରା ମାନେ ଲୋକର୍ ଘର୍ ଥି ଦୁଇଟା ହେଲେ ତମ ଘର୍ ଥି ଛଅଟା ହେବା, ଜାନିଛ। ଏଇଟା ମୁଇଁ ଦେଖିଛେଁ ବୋଲିକରି କହୁଛେଁ ବଲ ତ। ଆରୁ ନାଇଁ ଦେଖଲା କଥା ନାଇଁ କହେବାର୍। ତ ଇଆଡ଼େ ମୁଇଁ ଝୁଟି ମନକେ ସବୁକେ ଲିମ୍ଭେଇ ପକାସି, ଖାଲି ଝୁଟି ଝୁଟି ଠାନ୍‌କେ ଏକା ଲିମ୍ଭାମି ବଲ ତ, ସବୁ ଆଡ଼କେ ନାଇଁ ଲିମ୍ଭାଏ। ତ ବସ୍, ଆରୁ ଦେଖ ଭାଇ, ଗୁଟେ କଥାଟେ ମୁଇଁ କହେବାର୍ ଲାଗି ଚାହୁଁଛେଁ, ସବୁଆଡ଼େ ପୂଜା ପାଠ୍ ସବୁ ଅଲଗା ଥିସି, ଆରୁ ସବୁଆଡ଼ର୍ କଲଚର୍ ଅଲଗା ଥିସି, ତ ସବୁ ଜିନିଷ୍ ହିଁ ଅଲଗା ଥିସି। ତ ହେଥିର୍ ଲାଗି ଯେନ୍ ଆଡ଼େ ଯେନ୍ତା ଚଲିଛେ ସେନ୍ତା ଥେଇ ଦିଅ, ଚଲବାର୍ ଲାଗି ଛାଡ଼ି ଦିଅ। ତ ଇନ ଇଟା ଆଏଜ୍ ମୋର୍ ମନ୍ ପୁରା ସ୍ୟାଡ୍ ଥିଲା, ତ ଭଲ୍ ନାଇଁ ଲାଗୁଥିଲା ମତେ, ଜାନିଛ କିନି, ହେଥିର୍ ଲାଗି ଦେଖୁଛ କିନି ମୋର୍ ମୁହୁଁ କେନ୍ତା ବତରେ ଶୁଖି ଯାଇଛେ ଯେ। ତ ଇଥିର୍ କାରଣ ଆର୍ କାଣା କହେମି ଜାନିଛ? ତ ଏକରେ କିନି କଥା ହେଲେ କେଚେର୍ କେଚେର୍ ଲାଗ୍ସି, ଆର୍ ଏକରେ କଥା ନାଇଁ ହେଲେ କେଚେର୍ କେଚେର୍ ଲାଗ୍ସି, ତ ହେଥିର୍ ଲାଗି ଏଖା। ତ ବନେ ଟିକେ ଦିନ୍ ହେଇଗଲା କିନି କଥା ନାଇଁ ହେବାର୍, ହେଥିର୍ ଲାଗି ଟିକେ ମୁଡ଼୍ ମାଡ଼୍ ଅଫ୍। ଆରୁ ଯେତେ ଯାହା କହେଲେ ବି କିନି ସାଙ୍ଗ୍ ମାନଙ୍କର୍ ସାଙ୍ଗେ ସାଙ୍ଗ୍ ବାଗି ସିନା କଥା ହେବ, ହେ କିନି? ଇଟା କିନି ମନେ ମନେ ଗୀତ୍ ଟିକେ ବି ଗୁନଗୁନଉଥିଲି, ଆରୁ ତାର୍ ସାଙ୍ଗେ ସାଙ୍ଗେ ଟିକେ ଇରିଟେଟ୍ ବି ହଉଥିନି, ଛୁଆ ମାନଙ୍କର୍ ସାଙ୍ଗେ ବି ଟିକେ ଇରିଟେଟ୍ ହଉଥିନି ବଲ ତ। ମତେ ସବୁବେଲେ ଇରିଟେଟ୍ ଇରିଟେଟ୍ ଲାଗୁଥିସି ଏଖା ଜିନିଷ ଯେତେବେଲେ ବି। ତ ଇମାନଙ୍କର୍ ସାଙ୍ଗେ ବି କଲ୍ କଲ୍ ହଉଥିସି, ମତେ କେନ୍ କଚ୍ କଚ୍ ନା କର ରେ ବୋଲିକରି ସବୁବେଲେ। ତ ହେନ୍ତା ଦେଖୁଛ କିନି ମୋର୍ ମାନେ ସବୁଦିନ୍ ମୁଇଁ ହସି ହସି କଥା ହେସି, ଲେକିନ୍ ଆମର୍ ଲାଇଫ୍‌ରେ ଯାହା ଦେଖାସୁଁ, ଆମର୍ ସୋସିଆଲ୍ ମିଡ଼ିଆରେ ଯାହା ଥିସି କିନି ସେଟା ରିଅଲ୍‌ରେ ନାଇଁ ଥାଏ ଜାନିଛ। ବହୁତ ଅଲଗା ଥିସି, ସବକର୍ ଲାଇଫ୍ ସମାନ ନାଇଁ ଥାଏ। କାହାର୍ ଲାଇଫ୍‌ରେ କିନି ବହୁତ ସାରା ଟେନସନ୍, ବହୁତ ସାରା ମାନେ ପରିଶ୍ରମ ଲେଖା ହେଇଥିସି। ତ ଯେନ୍ ଲୋକଟା କିନି କେବେ ବି ନାଇଁ ଜାନିଥାଏ ଯେ ପରିଶ୍ରମ କାଣା କହେସନ୍, ଏକଲା ମ୍ୟାନେଜ୍ କରବାଟା କାଣା କହେସନ୍, ସବୁ କିଛି ନିଜେ ନିଜେ କରବାଟା ନାଇଁ କେଁ, ତ ସେମାନେ ଏଖା କହେବେ ଯେ ତମେ ଭ୍ୟାଲ୍ୟୁ ନାଇଁ ଦିଅ, ତମେ ଇଟା ନାଇଁ କର, ତମେ ହେଟା ନାଇଁ କର। ତ ମୋର୍ ଲାଇଫ୍ ଭଗବାନ କରୁ କିନି, ମୁଇଁ କାହାକେ ବଦଦୁଆ ନାଇଁ ଦେବାର୍, ଲେକିନ୍ ଭଗବାନ କରୁ ଯେ ନାଇଁ କେଁ ମୁଇଁ ଯେନ୍ ଲାଇଫ୍‌ଟା ଜିଉଛେଁ ରିସେଣ୍ଟର ଲାଗି, ଇ ଲାଇଫ୍‌ଟା ଘାଏ କିନି ସେମାନଙ୍କର୍ ଜୀବନରେ ବି ଇ ପରିସ୍ଥିତିଟା ଆସୁ, ଆର୍ ସେତେବେଲକେ ନାଇଁ କେଁ ସେମାନେ ଖାଲି ଗୁଟେ ଥର ଖାଲି ମୋର୍ ପରିସ୍ଥିତିକେ ଅନୁଭବ କରୁ, ତାପରେ ତାକର୍ ଲାଇଫ୍ ଠିକ୍ ହେଇଯାଉ ବଲ ତ। ଘାଏ ଖାଲି ଅନୁଭବ କରୁ ଯେ କେନ୍ତା ଲାଗ୍ସି, କାଣା ହେସି, କାଣା ନାଇଁ ହୁଏ। ଯେନ୍ ଲୋକଟା କେବେ ଘରୁ ବାହାରକେ ବାହାରି ନାଇଁ ଥିବା, କିଛି କାମ୍ କରି ନାଇଁ ଥିବା, ପଇସା କାଣା ଜାନି ନାଇଁ ଥିବା, ସିଚୁଏସନ୍ କେବେ କିଛି ଦେଖି ନାଇଁ ଥିବା, ସେ ଲୋକକେ ଘାଏ ପଚାର ଯେ ସେ ଯେତେବେଲେ ସବୁ ଜିନିଷ୍‌କେ ହ୍ୟାଣ୍ଡଲ୍ କରସି, ସେତେବେଲକେ ତାହାକେ କେନ୍ତା ଲାଗ୍ସି ଯେ। ଇଟା ସବୁ କହୁଛେଁ ବେଲକେ କିନି ଖରାପ୍ ନାଇଁ ଭାବବ, ଲେକିନ୍ କିନି ସତ୍ କଥା ଇଟା ଯେ ତୁମର୍ କିଛି ଚିନ୍ତା ନାଇଁ ନା ଯେ ତୁମର୍ ହଜବେଣ୍ଡ କିନି ସକାଲ୍ ପାଏଲେ ସବୁ କିଛି କରିଦେବେ, କି କାଲ୍‌କେର ଚିନ୍ତା ନାଇଁ, କି ଛୁଆମାନଙ୍କର୍ ଭବିଷ୍ୟତର ଚିନ୍ତା ନାଇଁ, ଲେକିନ୍ କିନି ମୋର୍ ଆଜିରୁ ନେଇକରି ନାଇଁ କେଁ ମତେ ସବୁଦିନର୍ ଚିନ୍ତା ଗୁଟେ ଥିସି ଯେ ମୁଇଁ କାଣା କର୍ମି, କାଣା ନାଇଁ କରେଁ। ଯାହାର୍ ହଜବେଣ୍ଡ କିନି ସକାଲ୍ ପାଏଲେ ଶାଗ୍ ତୁନ୍‌ରୁ ନେଇକରି A to Z ଜିନିଷ୍ ଆନି ଦଉଥିଲେ କିନି, ସେ ଲୋକକେ କିଛି ଚିନ୍ତା ନାଇଁ ଲାଗେ। କେବେ ଆମର୍ ଲାଇଫ୍ ବି ଜିଇଁ କରି ଦେଖ। ମୁଇଁ ନାଇଁ କେଁ ଇ ଜିନିଷ୍‌ଟା ନାଇଁ କହେବାର୍ ଯେ ଆଏଜ୍ ମୁଇଁ ସୋସିଆଲ୍ ମିଡ଼ିଆରେ ଅଛେଁ, ପଇସା କମଉଛେଁ, ଇ ଜିନିଷ୍‌ଟା ନାଇଁ କହେବାର୍। ଯଦି ମୁଇଁ ଭୂତି ଯିବାକେ ପଡୁଥିତା, ହେତେବେଲେ ବି ତ ମୁଇଁ ହିଁ କରୁଥିତି ନା। କି ମୁଇଁ ବସ୍ ଖାଲି କମଉଛେଁ ବୋଲିକି, ହେନ୍ତା ବିଲକୁଲ୍ ନାଇଁ ସେ। ମୁଇଁ ପରିସ୍ଥିତି ଏନ୍ତା ଜାଗାରେ ମତେ ଠିଆ କରିଦେଲା ବୋଲିକରି ଆଏଜ୍ ମୁଇଁ କିନି ଯେତେ ହେଇପାରବା ସେତେ ମେହନତ କରି ଦେଖୁଛେଁ, ଭେଲ୍ କାଲ୍‌କେ ଠିକ୍ ହେବା ବୋଲିକରି। ଆଜ୍ ବସିକରି ଖାଇମି ବୋଲେ ତ କାଲ୍‌କେ ନାଇଁ ହୁଏ ନା। ଘରେ କିଛି ଶାଗ୍ ନାଇଁ ଥିଲା। ତାପରେ ସେଦିନ ନନୀ ମତେ ସାରୁ ଟିକେ ଦେଇଥିଲେ, ତ ଦେଖିଲି ସେ ସାରୁ ଅଛେ। ଆୟୁ ଅଂଶିକା ତ ନାଇଁ ଖାନ୍, ଫେର୍ ବି ରାନ୍ଧମି ଏଖା, ନାଇଁ ହେଲେ ମୁଇଁ ସିନା ଖାଇସି ବଲ ତ। ତାପରେ ଇନ ବଟା ମସଲା ଟିକେ କରମି, ସାରୁକେ ଧୁଇ ଦେଇଛେଁ। ଧୁଇ ଦେଲେ ବି ହେନ କିନି ବେଲ୍ ମେଟ୍ ଫେର୍ ବି ଅଛେ, ତ ଡବକିବା ସେଟା ଛାଡ଼ି ଦେଇଥିସି ସିଝବାର୍ ଲାଗି। ଆରୁ ମୁଇଁ କିନି ଲେସୁନ୍ ମିର୍ଚା ଟିକେ ଦେଇକରି କିନି ଏନ୍ତା ମସଲା ଟିକେ ଠୁଲେ ପକାସି। ଜିରା, ଧନିଆ, ଲେସୁନ୍, ମିର୍ଚା, ପିଆଜ୍ ଏଖା ସଙ୍ଗେ ବନେକର୍ କାଞ୍ଚି ବାଗି ବାଟି ପକାମି ବଲ ତ। ଇଟା ସେ 20 ଟଙ୍କା ଲେସୁନ୍‌କେ ଆଜ୍ ଗୁଟେ ଦିନେ ବାଟି ଦଉଛେଁ ନା, ଗୁଟେ ମୁଡ଼ି ରଖିଦେନି ଆର୍ ତିନ୍ ମୁଡ଼ିକେ ବାଟି ଦଉଛେଁ ନା ବଲ ତ। 20 ଟଙ୍କାକେ ଚାର୍ ମୁଡ଼ି ଲେସୁନ୍, କାଣା କହେବ ଫିର୍? ତମର୍ ଲାଇଫ୍‌ରେ କିନି କିଏ ଜଣେ ତ ଅଛେ ଯେ କିଛି ଚିନ୍ତା ନାଇଁ କର୍, ସବୁ କିଛି ମୁଇଁ ଠିକ୍ କରିଦେମି ବୋଲିକରି। ଲେକିନ୍ ମୋର୍ ଲାଇଫ୍‌ରେ ହେନ୍ତା କିଏ ବି ନାଇଁ ନା। ମୁଇଁ ଯେନ୍ ଯେନ୍ ଜାଗା ଭିତରୁ ବାହାରିଛେଁ ଯେ ଯଦି ମୋର୍ ଜାଗାରେ କେବେ ଠିଆ ହେଇକରି ଦେଖିବେ, ତାର୍ ପରେ ଯାଇକରି କହେବେ ଯେ ନାଇକେ ଇ ଲାଇଫ୍ ଏ ତମର୍ କେଁ ବୋଲିକରି, ତ ହେତେବେଲେ ମୁଇଁ ଜରୁର୍ ସେ ଶୁନ୍ମି, ଆର୍ ହେତେବେଲେ ମୁଇଁ କାହାକେ କିଛି ନାଇଁ କହେଁ, ଜାନିଛ। ମୁଇଁ ଜାଣା ମ୍ୟାନେଜ୍ କରୁଛେଁ, ମୁଇଁ ଜାଣା କରୁଛେଁ ନିକେ। ସେ ସବୁ ଜିନିଷ୍ ଯଦି ମୁଇଁ ଏବେ କହେମି ନି, ମୋର୍ ଆଖିରୁ ପାଏନ୍ ବାହାରି ଆସ୍ବା, ଆର୍ ସେତେବେଲ୍‌କେ କିନି ଫେର୍ କମେଣ୍ଟ ଆସ୍ବା, ଠିକ୍ ହେଇଛେ ତତେ ବୋଲିକରି। ତ ହେଥିର୍ ଲାଗି ଫେର୍ ମୁଇଁ କହେବାର୍ ଲାଗି ନାଇଁ ଚାହେଁ, ଲେକିନ୍ କଥା କଥାରେ କିଛିଟା ଜିନିଷ୍ ବାହାରି ଯାଏସି। ସବୁ ଦୁଃଖ୍ ସୁଖ୍ ଯଦି ମୁଇଁ ସେୟାର୍ କରିଦେମି ନି, ଲାଷ୍ଟକେ ମତେ ହିଁ ଶୁନବାକେ ପଡ଼୍ସି। ତ ହେଥିର୍ ଲାଗି ମୁଇଁ ନାଇଁ କହେବାଟା ବେଟର୍ ଏ ବୋଲସି ବଲ ତ। ଖରା ଆସ୍ବା କି ନାଇଁ ଆସେନ ଆଜି କି ଜାନି। କପଡ଼ା ଲତା ତ ଗଦେ ଅଖଲେ ଦେଇକରି ବସିଛେଁ। ସାରୁ ଟିକେ ସିଝେଇ ଦେଇଛେଁ, ସାରୁ ରାନ୍ଧମି, ଗରମ ଗରମ ଖାଏମି, ବାଦଲ ପାଗକେ କମ୍ବଲଟେ ଢାକି କରି ବସିମି। ଏକ୍ଜାମର ମୁଡ଼େ ଟେନସନ୍ ଜାନିଛ, ବସ୍ ଖାଲି ଶୋଇମି। ହେ, ଯେତେ ଟେନସନ୍ ଭିତରେ ବି ଲୋକ୍ ଯେନ୍ତା ଖାଇବାଟା ନାଇଁ ପାସରହନ୍, ନିଶ୍ୱାସ ନେବାଟା ନାଇଁ ପାସରହନ୍, ମୁଇଁ ହେନ୍ତା ଶୋଇବାଟା ନାଇଁ ପାସରେ। ଲାଇଫ୍‌ରେ ଏତେ ଟେନସନ୍ ଚାଲିଛେ ମୋର୍ କିନି, ଯେନ୍ ଭିଉଅର୍ସ ମାନକେ ମୁଇଁ କେବେ ଦେଖବାର୍ ବି ନାଇଁ କି ସଭେ ମତେ ଭଲ୍ ବି ନାଇଁ କହନ୍, ଫିର୍ ବି ସେମାନଙ୍କର ନିକେ ମୁଇଁ କିନି ମନ୍ ଖୁଲିକରି ସବୁ କଥା କହିଦେଇ ପାରସିଁ। ଲେକିନ୍ ଯେନ୍ ଲୋକଟାକେ ମୁଇଁ ଜାନିଛେଁ, ସେ ଲୋକ ସାଙ୍ଗେ ମୁଇଁ କିଛି କଥା ସେୟାର୍ କରି ନାଇଁ ପାରେ। ଆର୍ ସେ ଲୋକ୍ କେନ୍ ହେଇଥିବା ଜାନିଛ ତ? ମୋର୍ ପତିଦେବ, ଚାହାପତି। ଟିକେ ଲଗାଲେ ବି କଡ଼ କାଟୁଛି, କଷାଟା କଷା। ମତେ ଲାଗ୍ସି କି କାହାର ସାଙ୍ଗେ ଗୁଟେ କଥା ସେୟାର୍ କରିଦେଥି ବେଲେ ମୋର୍ ମନ୍‌କେ ହାଲକା ଲାଗତା ବୋଲିକେ ଜାନିଛ। ସବୁ କଥା ଭିଡ଼ିଓରେ ସେୟାର୍ କରି ପକାସି, ଲେକିନ୍ ସେ ଲୋକ ନିକେ କିନି ମୋର୍ ଖୁସି ତ ଛାଡ଼, ମୁଇଁ ମୋର୍ ଦୁଃଖ ବି ସେୟାର୍ ନାଇଁ କରିପାରେ। କାଣା କର୍ମି ଲାଇଫ୍‌ର ବୋଲସି। ସିରିୟସଲି, ମାନେ ମୁଇଁ ଖୁସ୍ ଥିମି ବେଲେ କିନି ସେ ଲୋକ ହଜମ୍ ନାଇଁ ହୁଏ। ଯଦି ମୁଇଁ ଭଲ୍ କରି ସଜ୍ ବତର୍ ହେଇଥିମି, ହଜମ୍ ନାଇଁ ହୁଏ। ମୁଇଁ ଯଦି ହସି କରି ଟିକେ ବସ୍, ଯେନ୍ ଦିନ ଟିକେ ନଚା ଡେଗା ଟିକେ ଟାଇପ୍‌ର କିନି ଟିକେ, ମାନେ ସେଦିନ ଯଦି ସକାଲୁ ଉଠଲା ବେଲେ ଖୁସ୍ ଥିମି ନିକେ ସେ ଲୋକ ହଜମ୍ ନାଇଁ ହୁଏ। ତ ମୁଇଁ ମୋର୍ ଖୁସି ତ ସେୟାର୍ ନାଇଁ କରିପାରେ, ମୋର୍ ଦୁଃଖ ବି ସେୟାର୍ ନାଇଁ କରିପାରେ। କ୍ୟା କଥାଟେ କାଲ୍‌କେ କ୍ୟା କଥାରେ କେଚି ଦେବି ଟଚ୍ କରି, ହେଥିର୍ ଲାଗି। ଲାଇଫ୍‌ରେ ଏତ୍କି ପ୍ରୋବ୍ଲେମ୍ ଚାଲିଛେ କିନି, ବସ୍ ମନ୍ ଭଲ୍ ନାଇଁ ଲାଗବାର୍ ମତେ। କେନ୍ତା ସବୁ ଜିନିଷ୍‌କେ ମ୍ୟାନେଜ୍ କର୍ମି ବାଗି। ଆଗକେ ଏକ୍ଜାମ୍ ବି ଆସୁଛେ। ଏମିତି ମୁଁ ପ୍ରିୟା ସେ ଟିକେ ଅନମନା ସେ। ଟୁକେଲ୍ ମାନଙ୍କର କିନି ଖୁଆହିସ୍ ଥିସି, ଗଲା ପରେ କିନି ଆମର୍ ହଜବେଣ୍ଡ ମାନକେ ଏତ୍କି ନଖରା ଦେଖାମୁ ବୋଲିକରି। ଦୁନିଆ ସାମ୍ନାତେ ମୁଇଁ ସବକେ ଡରାସି, ଘରେ ଭିତରେ ଆମର୍ ମନୁଷ୍କେ ଡରସି। ସିରିୟସଲି। ସଭେ ଲୋକ୍ ଭାବସନ୍ କିନି, ଇ ତାର୍ ମନୁଷ୍କେ କାନି ପନତି ବାନ୍ଧିକରି ରଖିଥିବା ବୋଲିକରି। ମୁଇଁ ମୋର୍ ମନୁଷ୍ର ଟୁଆଲ୍ ଥି ଗାଧେଇ। ସିରିୟସଲି। ଆମର୍ ନନୀ ବି କହେସନ୍, କେତେ ଡରସ ତମେ ଆମ କକାକେ ବୋଲିକରି। ଲେକିନ୍ ଦୁନିଆ ସାମ୍ନାରେ କିନି ମୁଇଁ ଡରାସି, ମାନେ ଘର୍ ଭିତରେ ମୁଇଁ ଡରସି। ତ ତ ଏନ କିନି ସାରୁଟା ସିଝି ଯାଇଥିଲା ନା ବେଲେ ଚଲେ। ତାପରେ ଏନ ମସଲା ବି ବାଟି ଦେଇଥିଲି ନା, ଜିରା ଧନିଆ କିନି ଭାଜି ଦେଇଛେଁ ବେଲକେ କିନି ବହୁତ ବଢ଼ିଆ ହେଇଛେ ମସଲା। ଆରୁ ଇଟା ମସଲା ଏକା ସାଙ୍ଗେ ବାଟି କରି କିନି ମୁଇଁ ରଖିଦେଇଥିମି ବେଲେ ମତେ ବନେ ଦିନ ଟିକେ ପଲେଇ ଯିବା। ଫ୍ରିଜରେ ରଖିଦେଇଥିମି ବେଲକେ କିଛି ନାଇଁ ହୁଏ ବଲ ତ। ଆର୍ ଖରା ମାସେ ସିନା ରାଏତ୍ ରାଏତ୍ ଦିନ୍ ଦିନ୍ 24 ଘଣ୍ଟା, 48 ଘଣ୍ଟା ଲାଗି ବି ଏଇଟା ଲାଇଟ୍ ପଲେଇ ଯାଏସି, ଲେକିନ୍ ଏନ୍ତା ଦିନେ ତ ଏନ୍ତା ବି ଲାଇଟ୍ ନାଇଁ ଯାଏ। ତ ମୁଇଁ ବାଟି କରି ରଖିଦିଛେଁ ବଲ ତ। ଆର୍ ସାରୁରେ କିନି ପିଆଜ୍ ବାଟଲାଟା, ଲେସୁନ୍ ବାଟଲା, ସରି, ପିଆଜ୍ ବଟା, ତାପରେ ଟମାଟର୍ ବଟା ଯେତିଟା ଅଲଗ୍ ଅଲଗ୍ ଦେଲେ ନିକି ଇଟା ଭଲ୍ ଲାଗ୍ସି। ହେଥିର୍ ଲାଗି କିନି ମୁଇଁ ଇଟା ପାତଲ୍ ଘଣ୍ଟା ଦୁଇଟାକେ ବି ବାଟି ପକଉଛେଁ। ଗ୍ରେଭି ଟିକେ ସ୍ମୁଥ୍ ହେସି କିନି, ମତେ ହେଥିର୍ ଲାଗି ଭଲ୍ ଲାଗ୍ସି ବଲ ତ। ମତେ କାଣା ଏକ୍ଚୁଆଲି ମୁଇଁ ଯେନ୍ତା ବି ରାନ୍ଧଲେ ଖାଇ ଦଉଥିଲି, ଲେକିନ୍ ଦେବକେ କିନି ଯେନ୍ ପାତଲ୍ ଘଣ୍ଟାଟା ଲାଗିଥିବା ବେଲେ କିନି, ପାତଲ୍ ଘଣ୍ଟାର ସେ ଟିକେ ବାହାରି ଆସ୍ବା ତାର ଚୁପା ବେଲେ କିନି, ହେତେବେଲକେ କରବେ ବେଲେ ହେଥିର୍ ଲାଗି ମୁଇଁ ପିଆଜ୍‌କେ ଆରୁ ଟମାଟର୍‌କେ ବାଟି ଦିଏଁ ବଲ ତ ଆଘ, ହେଥିର୍ ଲାଗି ଏବେ ବି ମୋର୍ ସେ ଆଦତ୍ ହେଇଯାଇଛେ। ତ ଇନ ମୁଇଁ ସାରୁ ସିଝଲା କି ନାଇଁ ବୋଲି ଚେକ୍ କରୁଥିନି, ସିଝି ଯାଇ ସାରଲା ନା ସେଟା। ତାପରେ କିନି ତାକେ ମୁଇଁ କାଢ଼ି ଦେନି, ଆରୁ ଯେତେ ବି ଧୁଇ କରି କରିଥନି, ଇନ କିନି ବେଲ୍ ଥିଲା, ସୋରକୋ କରୁଥିଲା ଜାନିଛ। ଆର୍ ତାର୍ ପାଏନ୍‌ର କଲର୍‌ରୁ ହିଁ ଜାନବ, ମାଏଟ୍ ଭିତର ଜିନିଷ୍ ତ ବେଲ୍ ଥିବା ଏଖା କହ କିନି। ତାପରେ କିନି ଫେର୍ ପାଏନ୍ ଟିକେ ଦେଇକରି ସେଟାକେ ଧୁଇଦେଲି। ତାପରେ ହେଟାକେ ହିଟାମି ବଲ ତ, ଯେନ୍ ଟିକେ ଟିକେ ଗୁଡ଼ି ବେଲ୍ ଥିବା ବେଲେ ହେଟା ପଲେଇ ଯିବା ବୋଲିକରି। ଆର୍ ଇନ କଢ଼େଇକେ ବି ଧୁଇ କରି ଏନ୍ତା ରଖିଦେଇଥିମି। ତ ତାପରେ ଚାଲନ୍ ଫେର୍ ସାରୁ ଟିକେ ହିଟେ ପକାମା। ଆର୍ ଦୁଇ ଚାର୍ ପଦ୍ କଥା ହେଇଯିମା, ଜୀବନର ଦୁଃଖ ସୁଖ କେତେ ସାରା ଜିନିଷ୍ ନି କେଁ, ହେ କି ନି? ବାଦଲ୍ ବାଦଲ୍ ପାଗ୍ କରୁଛେ କିନି, ହେଥିର୍ ଲାଗି ବାହାରେ ଭଲ୍ ଲାଗୁଛେ ବଲ ତ। ତ ଇନ ବସିକରି ମୁଇଁ ସାରୁ ହିଟାମି, ଘରେ ତ ଭଲ୍ ନାଇଁ ଲାଗବାର୍ ବିଲକୁଲ୍ ବି। ଆପଣମାନଙ୍କର ସାଇଡ୍ ବି ଏନ୍ତା ବାଦଲ୍ କରିଛେ କେଁ? ଆମର୍ ବାଟେ ତ ଦେଖୁଛ ଗୁଡ଼ୁପ୍ କରିଛେ। ସବକର୍ ନିକେ ତ ମୁଇଁ କହି କହି ବୁଲସି ଯେ ମୁଇଁ କାହାକେ ନାଇଁ ଡରେ ବୋଲିକରି। କିନ୍ତୁ ଯେତେ ଇ ଲୋକର୍ ବାରି ଆସିକିନି ମୁଇଁ ଡରସି, ଏଥିର୍ ଲାଗି ଯେ କିନି କାଲକେ ଫେର୍ କାଁ କଥାରେ କେନ୍ କାଣ୍ଡ ନାଇଁ କରିଦଉତ ବୋଲିକରି। ସିରିୟସଲି। ଜାନୁଛୁ ତ କେନ୍ତା ମୁଡ଼ମାଡ଼ ଯେ। ବସ୍ ହେ ଜିନିଷ୍ ଲାଗି ଡରସି। ଘର୍ ନା ସୁଖ ଶାନ୍ତି କେନ୍ ନାଇଁ ଚାହେଁ କହ? ଆମେ ବି ଚାହେଁସୁଁ, ମୁଇଁ ଚାହେଁସି, ସେ ଲୋକ୍ ଚାହୁଁତ ନାଇଁ ଚାହୁଁତ, ହେଥିର୍ ଲାଗି ନି ଘରେ ଶାନ୍ତି ବନି ରହୁ ଆର୍ ଲୋକ୍ କିଛି ନାଇଁ କହୁତ୍ ବୋଲସି, ଲେକିନ୍ କାଁ କରବ? ଏନ୍ତା ଲୋକଟେ ଏଟା। ଭିଡ଼ିଓ ଦେଖିଲେ ବହୁତ ଫେରି ଗୁଟେ। ହଏ ନି ଯା। କାଲକର୍ କଥା ନାଇଁ ଭାବନ୍ ନା। ଇଛନ୍ ଅଛି ଯେନ୍ଟା ହେଟା ହିଁ ଅଛି। ଭବିଷ୍ୟତର କଥା ଯଦି ଭାବୁଥିତେ ନି, ଆମର୍ ଲାଇଫ୍ ଆର୍ କିଛି ଅଲଗା ବି ହେଇଥିତା। ଇ ଖାନଦାନରେ ଇ ସବୁ ହେନ୍ତା ଅଛନ୍ ବାଗିର୍ ଲାଗ୍ସି ମତେ। ମୁଡ଼ିକେ ମାନେ। ସାରୁ ତୁନ୍ କାହାର କାହାର ପସନ୍ଦ, ଜଲଦି ଜଲଦି କମେଣ୍ଟ କରିଦିଅନ୍। ଆରୁ ପୁଡ଼ା ମାଛ୍ ହେଣୁଆ ସାଙ୍ଗେ କିନି ବହୁତ ଟେଷ୍ଟି ଲାଗ୍ସି, ଲେକିନ୍ ପୁଡ଼ା ମାଛ୍ ତ ଆମର୍ ପାଖେ ହେ ନାଇଁ। ତ ପିଆଜକେ କିନି ରଚେକଟା ଉଟେ କିନି ହେଥିର୍ ଲାଗି ନି ବାଟନା, ଏନ୍ତା କଦ୍ଦୁକସ୍ କରିଦେମି ବେନି ଯେ ବି ନାଇଁ ହେଲା ଜିନିଷ। ରେତ୍ମି ବେଲେ ବି ଭାଗେ ରେତି ହେଲା ଆର୍ ଭାଗେ ରେତି ନି ହେଲା ଜିନିଷ। ତ ହେଟା ଫେର୍ ଚୁପା ଚୁପା ରହିଗଲା ବେଲକେ କିନି ମୁଇଁ ଫେର୍ ବାଟନି ବେଲକେ ବି ନାଇଁ କାମ୍ ଦେଲା ଭଲସେ। ଆର୍ ଇଆଡ଼େ ମୁଇଁ ସେ ଯେନ୍ ସାରୁକେ କିନି ଏନ୍ତା ମୁଇଁ ଟିକେ ଭାଜି ଦଉଛେଁ ବଲ ତ, ପୁରା ଛନେ ତି ସିଝି ଯାଏସି ଜାନିଛ, ପୁରା ଲଥ ଲଥା ହେଇକରି। ତ ଏନ ପିଆଜକେ ବାଟିଦେମି, ଇନ ସେ ଟମାଟୋକେ ବାଟଲାଟା କିନି କାଢ଼ିଦେଲି, ତାପରେ ପିଆଜକେ ବି ବାଟଲି। ପିଆଜ ବାଟନି ଯେ ବି ସେ ପିଆଜଟା କିନି ଗୁଲା ହେଇ ରହିଯାଇଥିଲା। କାଣା କହେମି, ଆର୍ ସିଲ୍‌ରେ ବାଟି ନାଇଁ ଯାଇ ନା। ତ ମୁଇଁ କ୍ୟାମେରା କିନି ଅଫ୍ କରିଦିଛେଁ, ଲେକିନ୍ ସେଟା ମୁଇଁ ଅନ୍ ଅଛେ ବୋଲିକରି ଭାବିକରି ଭିଡ଼ିଓ ବନେଇ ସାରବାକେ ଦେଖୁଛେଁ, ହଁ, କ୍ୟାମେରା ଅଫ୍ ହେଇଛେ ବୋଲି। ତ ସାରୁକେ କାଢ଼ିଦେନି ଭାଜି କରି ଟିକେ। ଆର୍ ତାପରେ ଇନ ସେ ତେଲ୍ ଏଖା ବଲ ତ, ଅଲଗା ତେଲ୍ ନାଇଁ ଦିନା। ତାପରେ ତେଲ୍ ଦେଇକରି ଇନ ପିଆଜକେ ଭାଜିଦେନି, ତାପରେ ବଟା ମସଲାକେ ଦେଇ ଦେଇକରି ଇନ ଭଲସେ କରି କରିଦେମି ବଲ ତ। ତ ଭଲସେ କରି ଯଦି କଷବନି, ଯେତେ ଭଲସେ ମସଲା କଷବ, ହେତେ ଅଧିକା ଟେଷ୍ଟ ଲାଗ୍ସି। ଟିକେ କମ୍ ତେଲ୍ ହେଇଯାଇଥିଲା, ତ ଇନ କଢ଼େଇରେ ଟିକେ ଲଟକୁଥିଲା। ତ ସାରୁରେ କିନି ବେଶୀ ତେଲ୍ ହେଲେ ବି ଛାଇଁ ହେସି, ଭଲ୍ ନାଇଁ ଲାଗେ। ତାପରେ ଇନ ଟମାଟୋ ପ୍ୟୁରି ଦେଇଦେନି, ଆରୁ ଇନ ଭାଜି ଦଉଛେଁ, ପୁରା ମାନେ ମସ୍ତ କରି ଭାଜି ଦେମି। ଯେତେ ଅଧିକା ଭାଜିଲେ ହେତେ ଭଲ୍ ଲାଗ୍ସି। ତାପରେ ଇନ ଭାଜି ହେଇଗଲା ନା, ଆର୍ ଇ କଢ଼େଇରେ କିନି ବେଶୀ ନାଇଁ ଲଟକେ, ଇଟା ନାଇଁ ପୁଡ଼େ ବି ବଲ ତ। ଇଟା ପୁରା ତେଲ୍ ପିଇ ପିଇ ପୁରା କଲା ହେଇଯାଇଛେ, ଜାନୁଛ, ଯେତେ ମାଞ୍ଜିଲେ ବି ନାଇଁ ଯିବାର୍। ମତେ ଜଣେ କହୁ ବି ଥିଲେ ଯେ ଦିଦି, ହେ କଲା କଢ଼େଇକେ କେନ୍ତା କରି ହେଟାକେ ସଫା କରବେ ଟିକେ, ମାନେ ୟୁଟ୍ୟୁବରେ ହ୍ୟାକ୍ ଗୁଟେ ଦେଖାବ ନୁ ଏଟା କରିକିନା ବୋଲିକରି। ତ ମୁଇଁ କିନି ଯେତେ ଥର ବି ଟ୍ରାଏ କରିଛେଁ, 2-4 ଦିନ ପରେ ହେଇ କଲାକେ କଲା ଏଖା ହେଇଯାଏସି, ତ ହେଥିର୍ ଲାଗି ନେଇ କରବାର୍ ନା। ତ ଇନ ଡବକିବା ଷ୍ଟାର୍ଟ ହେଇଗଲା ନା, ଦେଖୁଛ କି ନି? ତ ଇନ ରେଡି ହେଇଗଲା। ତାପରେ ଏଭରେଷ୍ଟ ମସଲା ପାଉଡର ଟିକେ, ତାପରେ ଧନିଆ ପତର୍ ଟିକେ ଦେଇକରି ରେଡି। ମତେ କିନି ସାରୁର ବାସ୍ନା ଶୁଙ୍ଘି କରି କିନି ଏତେ ଜୋରଦାର ଭୋକ୍ ଲାଗଲା ନା ଯେ କିନି ମୋର୍ ପେଟ୍ରେ କୁଁ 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 ଆବାଜ୍ ଆସ୍ଲା ନା, ଜାନିଛ। ତ ଇନ ଧନିଆ ପତର୍କେ ବି କାଟି କରି ଦେଇଦେସି। ତ ଚାଲନ୍ ଫେର୍ ଜଲ୍ଦି କରି ରାନ୍ଧି ସାରଲେ, ଥଣ୍ଡା ଟିକେ ହେଲେ ତ ଖାଇ ପାରବ, ନି ହେଲେ ଥୁତନା ନି ପୁଡ଼ିଯିବା। ତ ଇନ ପୁରା ଦେଖ, ଫାଇନାଲି ପୁରା ରେଡି। ଆର୍ ଟିକେ ଝୋଲ୍ ରଖବାର୍ କଥା ବଲ ତ, ଝୋଲ୍ ଟିକେ ନାଇଁ ଥିଲେ କିନି ପରେ ପୁରା ଶୁଖା ହେଇଯାଏସି, ହେଥିର୍ ଲାଗି ଟିକେ ଥଣ୍ଡା ହେଲା ପରେ ପୁରା ଶୁଖା ହେଇଯାଏସି, ତ ହେଥିର୍ ଲାଗି ଟିକେ ଝୋଲ୍ କରି ରଖିଦେଇଛେଁ। ଆର୍ ଝୋଲ୍ ସାନି ସାନି ଖାଇଲେ ସଟ୍ ସଟ୍ ପଲେଇ ଯାଏସି ଭାତ୍। ଗୋଟେ ଟାଇମ୍ ଥିଲା ମତେ ସାରୁ ଶାଗ୍ ଭଲ୍ ନାଇଁ ଲାଗୁଥିଲା, ଏବେ କିନି ସାରୁ ଶାଗ୍ ଦେଖିଲେ ବସ୍ ଖାଲି ଫିଲ୍ ଆଏସି ମତେ। ଟେଷ୍ଟ ଦେଖ କେନ୍ତା ବଦଲୁଛି। ଭୋକ୍ ଲାଗଲା ନା, ମୁଇଁ ଯାଏସିଁ ଖାଇ ପକାସିଁ। ଆର୍ ଭିଡିଓଟାକେ ଇନ ଏଣ୍ଡ କରସି ନା। ଆରୁ ମତେ ଲାଗ୍ସି ଯେ କିନି ଗୁଟେ କଥାଟେ କହୁଛେଁ, ମତେ ଲାଗ୍ସି ଯେ କିନି ଆମର୍ ଭିତରେ ଯଦି ଡ୍ରାମା ଯେ ନାଇଁ ହେଇଥିଲା 2022ରେ ଦଶରା ମାସ୍ ଟାଇମ୍ରେ, ସାଙ୍ଗେ ତ ରହବାର୍ ଥିଲା, ଲେକିନ୍ ପାଞ୍ଚ ଲୋକର୍ କଥା ଶୁନା କରାଲେ ମତେ। ସେ ବାବଦରେ ମୋର୍ ସାଙ୍ଗେ କଥା ହେଇପାରିଥିତେ, ଲେକିନ୍ ଅଲଗା ଲୋକର୍ କଥାକେ ଧରଲେ। ତାର୍ ଲାଇଫ୍ରେ ତ ସେ କେବେ ଖୁସ୍ ନାଇଁ ରହେ ବଲ ତ। ଯଦି ଗୁଟେ ଲୋକର୍ ମନ୍କେ ଦୁଖାବା, ଗୁଟେ ଲୋକ୍ ରଙ୍ଗ୍ ନାଇଁ ଥାଇ ରାଇଟ୍ ଥାଇଥିବା, ଫିର୍ ବି ତାର୍ ଇଜ୍ଜତ୍ ବରବାଦ୍ କରବା, ସେ ଲୋକ୍ ତ କେବେ ଜୀବନରେ ଖୁସ୍ ନାଇଁ ରହେ। ସେଟାର୍ କଥା ଛାଡ଼, ସେ ଦୁଃଖ ପାଏବା, ଭଗବାନ୍ ତାର୍ ଜୀବନରେ ଲେଖବା, ସେ ଭୁଗବା। ଲେକିନ୍ ଯେନ୍ ଜିନିଷଟା ଦେବ୍ କଲେ ଯେ ନାଇଁ କେଁ, ଯଦି ସେ ଡ୍ରାମାଟା ଯଦି ନାଇଁ ହେଇଥିତା, ସାୟଦ୍ ଆଜି କିନି ଆମର୍ ଲାଇଫ୍ କିନି ଅଲଗା ଜାଗାରେ ଥିତା, ମାନେ ଅଲଗା କିଛି ଚେଞ୍ଜ ହେଇଯାଇ ସାରତା ନା ନି। ଲୋକର୍ ଭିତରେ କିନି ଅଲଗା କିଛି ନାଁ ଥିତା ଆଜି ମୋର୍, ମତେ ହେନ୍ତା ଲାଗ୍ସି। ଆର୍ ମୋର୍ ତରଫରୁ କିନି ଦେବ୍ର ବି ଅଲଗା କିଛି ନାଁ ଥିତା ଆଜ୍। ଲୋକ୍ କିନି ହଜବେଣ୍ଡର ନାଁରେ ମେହେଜିକେ ଚିହ୍ନସନ୍, ଲେକିନ୍ ଇଟା ମେହେଜିର୍ ନାଁରେ ଯେତେବେଲେ ମୁନୁଷ୍କେ ଚିହ୍ନି ବସ୍ଲେ କିନି ସାୟଦ୍ ସେ ଜିନିଷଟା ହଜମ୍ ନାଇଁ ହେଲା। ଏ ସବୁ ଜିନିଷ୍ ଆଜ୍ ମୋର୍ ମନରେ ଆସୁଛେ ବେଲିକେ କହୁଛେଁ ବଲ ତ। କାଣା ଲାଭ୍ ଦେଲା ସେ ଡ୍ରାମା କରି କରି, କାଣା ଲାଭ୍ ଦେଲା? କିଛି ଲାଭ୍ ତ ଦେଲା ନାଇଁ। ଯଦି କିଛି ଲାଭ୍ ଦେଇଥିତା ବେଲେ ଗୁଟେ, ହଁ, ସେନ ଗୁଟେ ଲାଭ୍ ମିଲଲା। ବସ୍, ସବୁଦିନ ଲାଗି ଗୁଟେ କଥା ରହିଗଲା, ଯେନ୍ଟା କି ମଣିଷର ଜୀବନରେ ଆର୍ ଆମର୍ ଜୀବନରେ କେବେ ବି ସାୟଦ୍ ସେ ଜାଗା ଭରି ହେବା। ମୋର୍ ପେଟ୍ କୁଁ କୁଁ କଲା ନା, ମୁଇଁ ଖାଇ ଯାଏସିଁ। ରହେସିଁ ମୁଇଁ, ବାଏ। ନାଇଁ ଲାଗୁଛେ ଆପଣମାନଙ୍କୁ ଯେ ମୁଇଁ ଆମର ଗୁଟେ ଉଦାହରଣ ଦେଇପାରତି, ମୁଇଁ ଲୋକର୍ ନିକେ କହିପାରତି ଯେ ଦୁନିଆରେ କେନ୍ତା କେନ୍ତା ହଜବେଣ୍ଡ ମାନେ ଥିସନ୍, କେତେ ଭଲ୍ ଥିସନ୍? କାରଣ ଆମର୍ ଭିତରର୍ କଥା ମୁଇଁ କେବେ ବି କାହାରିନିକେ ସେୟାର କରବାର୍ ଲାଗି ନାଇଁ ଚାହୁଁଥିଲି। ଆପଣମାନଙ୍କୁ ନାଇଁ ଲାଗୁଛେ ଲୋକ୍ ଆମନୁ କେତେ ଜିନିଷଟା ଶିଖି ପାରତେ? ଲାଇଫ୍ରେ ଫିର୍ ବି ନାଇଁ କେଁ, ଫିର୍ ବି କେତେ ଜିନିଷ୍ ଲୋକ୍ ଶିଖୁଥିବେ ଯେ ଲାଇଫ୍ରେ ଯେତେ ପ୍ରୋବ୍ଲେମ୍ ଆସୁ, କେବେ ହସ୍ବାଟା ନାଇଁ ଛାଡ଼ବାର୍ କଥା, କେବେ ଷ୍ଟ୍ରଗଲ୍ କରବାଟା ନାଇଁ ଛାଡ଼ବାର୍ କଥା, କେବେ ନିଜର୍ ହିମ୍ମତ୍ ନାଇଁ ହାରବାର୍ କଥା ନି। ସେଟା ଅଲଗା କଥା, ଯେନ୍ ଯେନ୍ତା ମାଇଣ୍ଡରେ ନେଲା ଆରୁ। ଲାଇଫ୍ ଦିନେ ବି ଚେଞ୍ଜ ହେସି। ସବୁ କିଛି ଲାଗି କେବେ ପରଫେକ୍ଟ ଟାଇମ୍ ନାଇଁ ଥାଏ, ଟାଇମ୍ ବନାବାର୍ ପଡ଼୍ସି। ମୋର୍ ଲାଇଫ୍ରେ ତ ନାଇଁ, କେବେ ବି ପରଫେକ୍ଟ ଟାଇମ୍ ନାଇଁ ଥିଲା। ମୁଇଁ ବହୁତ ଷ୍ଟ୍ରଗଲ୍ କରିକିନା, ବହୁତ କିଛି କରିକିନା, ଟିକେ ଟିକେ କରି ପାହାଚ ଚଢ଼ୁଛେଁ। ଏଖା ସାଙ୍ଗେ କେବେ ବି କିଏ ମତେ ଉପରୁ ନାଇଁ ଘିଚି ଯେ ମୁଇଁ ଉପର ତକ୍ ପଲେଇ ନାଇଁ ଯାଇ। ଜରୁର ସେ କମେଣ୍ଟ କରବେ ଏ କଥାଟି ମତେ। ଭଲ୍ ହଉ ଖରାପ ହଉ, ଯାହା ମନରେ ଆସବା ଏଟା ଲେଖିଦେବେ।